ଜିଲ୍ଲାରୁ ପ୍ରତ୍ୟେକ ମୋର୍ଚ୍ଚା ମାନେ ଆଇଛେ। ଜିଲ୍ଲା କନ୍ଧ ସମାଜ ଯୁବ ସଂଗଠନର ମେରୁଦଣ୍ଡ, ଯେନ୍ମାନଙ୍କର ନେତୃତ୍ୱରେ ସାରା ବଲାଙ୍ଗୀର ଜିଲ୍ଲା କାଣା ଓଡ଼ିଶା ଗୁଟେ ବିକାଶ କରବାର୍ ଲାଗି ଯେନ୍ ଜାତି ଯାଉଛେ, ତାଙ୍କର ମଙ୍ଗୁଆଲ ମାନେ ଆପଣମାନେ ଉପସ୍ଥିତ ଅଛନ୍। ବନ୍ଧୁ ଯିଏ ସଂଗଠନର ଉପସଭାପତି ଧନେଶ୍ୱର ମହାନ୍ତି ମହୋଦୟ, ଆମର ସଂଗଠନ ମନ୍ତ୍ରୀ ଯିଏ ସଂଗଠନ ଦାୟିତ୍ୱ ନେଇଛନ୍ ଭାଇ ଦୈତାରୀ ଭୋଇ, ଆମର ସାଧାରଣ ସମ୍ପାଦକ ଡୁଙ୍ଗର ଭୋଇ ମହୋଦୟ, ଆଉ ସବୁ ବ୍ଲକର ସଭାପତି, ସେକ୍ରେଟାରୀ, ଜିଲ୍ଲା କାର୍ଯ୍ୟକର୍ତ୍ତା, ଆଉ ସ୍ପେସିଆଲ ଯେନ୍ମାନେ ନିଜର ପରିବାରକେ ତ୍ୟାଗ କରିକିରି ବହୁମୂଲ୍ୟ ସମୟକେ ମାନେ ସେମାନେ ଭଲ୍ କାମରେ ଲଗାବାର୍ ଲାଗି ଦୁଇ ଜଣ ନାରୀ ନେତ୍ରୀ ଆଗେଇ ଆଇଛନ୍। ଜିଲ୍ଲାର ପହଲା ଯାହାଙ୍କର ନା ଇତିହାସରେ ପ୍ରଥମରେ ଲେଖାଯିବା, ସେମାନେ ହେଲେ ଆମର କିରଣ ଭୋଇ ଆଉ ବନିତା ପ୍ରଧାନୀ। ସ୍ପେସିଆଲ ଆମର ଟିଟଲାଗଡ଼ ସଭାପତି, ନଗର ସଭାପତି ବନ୍ଧୁ ସୁରେଶ ଭୋଇ, ଯିଏ ହସ୍ପିଟାଲ କେସ୍ରେ ଆମର ଅଞ୍ଚଳ ଲୋକମାନକେ ଯିଏ ବହୁତ ସାହାଯ୍ୟ ସହଯୋଗ ଇ କ୍ଷେତ୍ରରେ କରୁଛନ୍। ଆଉ ଆର୍ ଗୁଟେ ଧନ୍ୟବାଦ ଦେମି, ଯେନ୍ ଭାଇ ଆମର ସାଙ୍ଗେ ଯୁଡ଼ି ନି ପାରବାର୍, ବଲାଙ୍ଗୀରରେ ଗୁଟେ ରାଜା ମାଝୀ ବୋଲି ଜଣେ ଅଛନ୍ ଆମର ଭାଇଟେ, ବଲାଙ୍ଗୀରରେ ବି ସେ ଆମର କନ୍ଧମାନଙ୍କର ସେବା ଶୁଶ୍ରୂଷା କରବାର୍ ଲାଗି ସେନ ବି ବଲାଙ୍ଗୀରରେ ବି ସେ ଭାଇ ଜଣେ ଅଛନ୍। ଆଜି ତାଙ୍କୁ ସ୍ପେସିଆଲ ଧନ୍ୟବାଦ ଦେବାର୍ ଲାଗି ମୁଇଁ ଚାହିଁମି। ତ ରହେଲା ଗୁଟେ ଆଜି ସଂଗଠନର କଥା। ଆମେ ହୁଏତ କିଛିଟା କାମ କରି ନାଇଁ ପାରବାର୍, ତାର ଅର୍ଥ ବାଧକ ସାଜଲା ଇ ଲକଡାଉନ, ସଟଡାଉନ। ଆମେ ବହୁତ ଯୋଜନା କରବାର୍ ପ୍ରଗଣା ଦିଶୁଛେ। ଆର୍ ଗୁଟେ ପ୍ରଗଣା ଏବେ ପାଟଣାଗଡ଼ ଆଡ଼ୁ ଗୁଟେ ପ୍ରଗଣା ମିଶବାର୍ ଲାଗି ଆମର ଚାହୁଁଛେ, ଯେନ୍ଟା କି କେନ୍ଦ୍ର ସଭାପତି ମାନେ ମିଶି ନାଇଁ ପାରୁଥିଲେ, ଆମକୁ ସେମାନେ ସମ୍ମତି ପ୍ରଦାନ କରିଛନ୍। 14ଟା ପ୍ରଗଣା ମଧ୍ୟରୁ ସବୁନ ପ୍ରଗଣା ଅଛେ ତଥା ଜିଲ୍ଲା ଆଦିବାସୀ କଲ୍ୟାଣ ସଂଘ ବି ଅଛେ। ତା